ହର ହର ମହାଦେବ। ଆପଣମାନଙ୍କୁ ସମସ୍ତଙ୍କୁ ମୋ ଚ୍ୟାନେଲକୁ ସ୍ୱାଗତ। ମୋର୍ ଚ୍ୟାନେଲର ନାଁ ଅଛି ଜାନକୀ ଥନାପତି। ଏପର୍ଯ୍ୟନ୍ତ ଯଦି ମୋର୍ ଚ୍ୟାନେଲକୁ ସବସ୍କ୍ରାଇବ୍ କରି ନାଇଁ ହେଲା, please subscribe my channel. ଆଜିର ଭିଡ଼ିଓ ଦେଖୁନ୍, ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗବା ତାହେଲେ ଲାଇକ୍ ଟେ କରିଦେବେ ଏବଂ ସପୋର୍ଟ ମାଇ ଚ୍ୟାନେଲ୍। ଆଜି ଇଟା ଦେଖୁନ୍, ମାଛ୍ ଅନା ହେଇଥିଲା, ବଡ଼ ମାଛ୍ ଅନା ହେଇଥିଲା, ତାକେ ମୁଇଁ କେନ୍ତା କରି ରାନ୍ଧିଛେଁ ଯେ ଆପଣମାନଙ୍କୁ ଦେଖାଉଛେଁ। ତମେ ଦେଖା ହଲ୍ଦି ଇଟା ଦେଇକରି ଇଟା ମାଛ୍କେ ଭଲ୍ କରି ଧୁଇ ଧୁଆ ଦେଲି। ଆରୁ ମାଛ୍ କଟା ହେଇକରି ଅନା ହେଇଥିଲା, ଯେ ବଜାରରେ କଟା ହେଇକରି ଯେନ୍ ମିଲସି, ହେଟା ଅନା ହେଇଥିଲା। ଆରୁ ସେଟା ଇଟା ସୁର୍ଷୋ ତେଲ୍ରେ, ମାଛ୍ ମାଂସ ସୁର୍ଷୋ ତେଲ୍ରେ ରାନ୍ଧିଲେ ଭଲ୍ ହେସି। ସୁର୍ଷୋ ତେଲ୍ ବସା ହେଇଛେ ଇଟା। ଏଟା ସୁର୍ଷୋ ତେଲ୍ରେ ହଲ୍ଦି ଗୁଲେଇ ଦେଲି, ଆଉ ଏଥିରେ ଭାଜୁଛେଁ। ଏଟା ତେଲ୍ ଦେଇକରି ଭାଜିଦେମି। ଏଟା ବନେ ଟିକେ ତେଲ୍ ଦେବ ଆରୁ ଏନ୍ତା କରି ଭାଜିଦେଲେ, ବଡ଼ ମାଛ୍କେ ଦେଇଦେଲେ ଭଲ୍ ହେଇକରି ଭାଜି ହେଇଯାଏସି, ଦୁହି ପଟେ ଲାଲ୍ ଲାଲ୍ ହେଇଯିବା। ଆରୁ ନିଆଁ ଟିକେ ହାଇ ଦେଇଦେବ ବେଲେ ଭଲ୍ସେ ତା ହେଇଯାଏସି। ଆର୍ ନିଆଁ ଯଦି କମ୍ ହେବା ବେଲେ ତାହା ଲଟ୍କି ଯାଏସି। ତେଣୁ ତେଲ୍ ଦିଆ ହେଇଥିବାରୁ ସେଟା ଯଦି ଭଲ୍ସେ ଇଟା ଦେଖୁନ୍ ହେଇଯାଇଛେ, ଲାଲ୍ ହେଇକରି, ଲାଲ୍ ଲାଲ୍ ହେଇକରି ପୁରା ଭାଜି ହେଇଯାଏସି ଭଲ୍ସେ। ଅଧା ହେଲା ପରେ ଆର୍ ଅଧା ଇଟା ଦେଇଦେଇଛେଁ। ଆର୍ ଇଟା ମସଲା ବାଟିଛେଁ, ଦେଖୁନ୍, ଉଇଲ୍, ଲେସୁନ୍, ଜିରା, ଧନିଆ, ମିର୍ଚା, ସବୁ ଇଟା ମସଲା ବାଟବାର୍ ଲାଗି, ମାଛ୍ରେ ଦେବାର୍ ଲାଗି ଅଦା ଉଦି ସବୁ ଇଟା ଦେଖୁନ୍ ଗ୍ରାଇଣ୍ଡର୍ କରି ବାଟିଦେଲି ଇଟା। ଆରୁ ମାଛ୍ରେ ଯଦି ମାଛ ବେସାର୍ କଲେ ସୁର୍ଷୋ ଦିଆ ହେସି, ଆର୍ ଯଦି ସାଧା ଜିରା ଧନିଆ ଦେଇକରି ଆର୍ ମିର୍ଚା ଦେଇକରି ଅଦା ଦେଲେ ହେନ୍ତା କରି ବି ରନ୍ଧା ହେସି। ଆର୍ ଚଟ୍ନି ପତର୍ ଆର୍ ମିର୍ଚା ହେଟା ହନା ହେଇଥିଲା, ପଛରେ ହେଟା ଚଟ୍ନି ପତର୍ ବି ତାକେ କାଟିକରି ଦେମି, ଆରୁ ପାତଲ୍ଘଣ୍ଟା ବି ଲାଗ୍ବା ଦେଖା। ଆଉ ତାପରେ ଇଟା ଦେଖୁନ୍, ତେଲ୍ ଦେଇ ଦେଇଛେଁ। ତେଲ୍ ଟିକେ ଭଲ୍ କରି ମାଛ୍ ମାଂସରେ ଟିକେ ତେଲ୍ ଟିକେ ଅଧିକା ଲାଗ୍ସି। ଦେଇକରି ସେଥିରେ ଇଟାକେ ମସଲା ଇଟା ପୁରା ଭାବେ ଭାଜି ହେଇଯିବାର୍ ତକ୍, ତେଲ୍ ଏଥିରେ ଯେନ୍ ବାହାରି ଆଏସି, ସେନ୍ତା ହେଇଯିବାର୍ ତକ୍ ଆମେ ତାକେ ଭଲ୍ କରି ଭାଜି ଦେଲେ ମସଲାକେ ତେଲ୍ ତାର୍ ଆପେ ବାହାରି ଆଏବା, ତେଲ୍ ପୁରା ଛାଡ଼ିଯିବା ମସଲାରୁ। ମସଲାରୁ ତେଲ୍ ଛାଡ଼ିଗଲେ ପୁରା ମସଲାରୁ ତେଲ୍ ପୁରା ଭାଜି ହେଇଯିବା। ତାପରେ ଏଥିରେ ହଲ୍ଦି ନୁନ୍ ଦିଆହେବା। ହଲ୍ଦି ନୁନ୍ ଦେଇଦେଲେ ତାପରେ ମସଲା ଟିକେ ଭଲ୍ସେ ଭାଜି ଯାଏସି। ତେଲ୍ ନୁନ୍ ପଡ଼ିଗଲା ପରେ ତାପରେ ଆର୍ ଟିକେ ସେଟା ଭଲ୍ସେ ଭାଜି ହେଇଯିବା। ହଲ୍ଦି, ନୁନ୍, ମିର୍ଚା ଦିଆହେଇଛେ। ଆଉ ଦେଖୁନ୍, ପଛାତକର ପାଏନ୍ ଦିଆହେଇଛେ। ପାଏନ୍ ଫୁଟିଗଲା ପରେ ଯାକର ଆମେ ଯେନ୍ ଭାଜିକରି, ଭଲ୍ସେ ଫୁଟିଗଲେ ଯେନ୍ ରଖା ହେଇଛେ, ଭଜା ହେଇକରି ଯେନ୍ ରଖା ହେଇଥିବା ମାଛ୍କେ ଆମେ ଫୁଟିଗଲା ପାଏନ୍ରେ ତାପରେ ଯାକର ଆମେ ଏଥିରେ ଦେମା ମାଛ୍କେ। ଦେଖୁନ୍, ହେଟା ଫୁଟୁଥିବାର ପାଏନ୍ ଦେଲେ ଯାକର ଭଲ୍ ହେସି, ଆର୍ କଞ୍ଚା ପାଏନ୍ରେ ଦେଇଦେଲେ ତାହା ବିଲିଯିବା ମାଛ୍। ତେଣୁ ଭଲ୍ସେ ଫୁଟି ଯାଉଥିବାରୁ ମାଛ୍କେ ଏଇଟା ଦିଆହେବା। ଆର୍ ଯେତେ ପରିମାଣରେ ଆମେ ସେଥିରେ ପାଏନ୍ ପାଣିଆ କରି ରଖବାର୍ ଥିଲେ ରଖବା, ଯଦି ଯେତେରେ ଆପଣମାନେ ସେଟା ରଖିପାରବେ। ଆର୍ ପଛେ ଏଇଟା ଚଟ୍ନି ପତର୍କେ ମୁଇଁ କାଟିକରି ଏଇଟା ପଛେ ଲଗେଇ ଦେଇଛେଁ। ଦେଖୁନ୍, ଟିକେ ଟିକେ ସାମାନ୍ୟ ଝୋଲ୍ ଅଛେ, ଆଉ ଏନ୍ତା କରି ରାନ୍ଧିଛେଁ। ଏନ୍ତା କରି ମୁଇଁ ବଡ଼ ମାଛ୍କେ ରନ୍ଧା ହେସି। ଆଉ ମାଛ ବେସାର୍ କଲେ ଯଦି ବେସାର୍ ଦିଆହେବା, ସେଥିରେ ବେସାର୍କେ ବି ଆମେ ଦେଇକରି ବଡ଼ ମାଛ୍ ରାନ୍ଧସୁଁ, ସୁର୍ଷୋ ବେସାର୍। କିନ୍ତୁ ଏଇଟା ଜିରା ଧନିଆ ଖାଲି ଦେଇକରି ବି ରନ୍ଧା ହେସି। ଦୁଇଟା ମିକ୍ସ କରି କରି ବି ଆପଣମାନେ ଯେନ୍ମାନେ ପସନ୍ଦ କରସନ୍ ରାନ୍ଧବେ। ଦେଖୁନ୍, ଏଇଟା ମୋର୍ ମାଛ ତୁନ୍ ହେଇଗଲା। ଆପଣମାନେ ଯଦି ମୋର୍ ଚ୍ୟାନେଲ୍ ଦେଖୁଛନ୍, ତାହେଲେ ଯଦି ଭଲ୍ ଲାଗୁଛେ ବେଲେ, ତାହେଲେ ନିଶ୍ଚିତ ରୂପରେ ମତେ ସପୋର୍ଟ କରବେ ଏବଂ ଲାଇକ୍ ଟେ କରିଦେବେ, ଆରୁ ଆଗକେ ବଢ଼ବାର୍କେ ମତେ ସାହାଯ୍ୟ କରବେ। ଠିକ୍ ଅଛେ, ଏଇଟା ଦେଖୁନ୍, ଦେଖ, ମାଛ୍ ତୁନ୍ ହେଇଗଲା। ଆର୍ ଟିକେ ଟିକେ ପାଏନ୍ ଅଛେ ଏଇଟା, ତାକରି ଦେଖୁନ୍, ଆଗକୁ ଆଗକେ ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୂଲରୁ ଶେଷ ପର୍ଯ୍ୟନ୍ତ ଦେଖୁନ୍। ଯଦି ଭଲ୍ ଲାଗ୍ବା ତାହେଲେ ନିଶ୍ଚିତ ରୂପରେ ସପୋର୍ଟ କରବେ ମତେ ଏବଂ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କରିଥିଲେ ମୁଇଁ ଯେନ୍ ଭିଡ଼ିଓ ଗୁଡ଼ିକ ଦେବି ଆପଣମାନଙ୍କ ପାଖକୁ, ତାହା ଆପଣମାନେ ସେଟା ଆପଣମାନଙ୍କ ପାଖକୁ ପହଞ୍ଚିଯିବା, ତେଣୁ ଆପଣମାନେ ଦେଖିପାରିବେ। ତେଣୁ ଯଦି ଏପର୍ଯ୍ୟନ୍ତ ସବସ୍କ୍ରାଇବ୍ ଯଦି କରିଦେଇଥିବେ, ତାହେଲେ ଆପଣମାନେ ମୋର୍ ଭିଡ଼ିଓ ମୁଇଁ ଛାଡ଼ଲେ କି ଆପଣମାନଙ୍କ ପାଖକେ ସେଟା ଆସିଯିବା, ଆପଣମାନେ ଦେଖିପାରିବେ। ଏଇଟା ମୋର୍ ମାଛ୍ ଏଇଟା ହେଇଯାଇଛେ। ତାପରେ ଆଜି ମୁଇଁ କାଁ କାଣା ଆର୍ କରିଥିଲି, ତା ବି ଆପଣମାନଙ୍କୁ ମୁଁ ଏଇ ଭିଡ଼ିଓରେ ଦେଖୁଛେଁ। ଦେଖୁନ୍, ମୂଲରୁ ଶେଷ ପର୍ଯ୍ୟନ୍ତ, ଭିଡ଼ିଓ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ମାଛ୍ ହେଇଗଲା ପରେ ଆର୍ ବି ଦାଏଲ୍ ରାନ୍ଧିଥିଲି, ଭାତ୍ ରାନ୍ଧିଥିଲି ଆଉ ପାତଲଘଟା ଖଟା ଟିକେ କରିଥିଲି। ସବୁ ଭିଡ଼ିଓ କରି ନି ହୁଏ, ଅଧା କାଟିଦେଲେ ଲମ୍ବା ହେଇଯାଏସି। ଏଇଟା ଦେଖୁନ୍, ମୁଇଁ ଦିପହରେ ଯେନ୍ ମିର୍ଚା ଆଚାର୍ କରିଥିଲି, ମିର୍ଚା ଆଚାର୍ରେ ଶେଷ ମିର୍ଚା ଆଚାର୍, ମିର୍ଚା ଅଧିକା ସରିଯାଇଥିଲା ନା, ତେଣୁ ଏଇଟା ଆର୍ ମିର୍ଚା ଅନା ହେଇଛେ। ତେଣୁ ଏଇଟାକେ ମୁଇଁ ତାର ସେ ମିର୍ଚାର ଏଇଟା ମାନକୁ ଛଡ଼େଇ ଦଉଛେଁ। ଆର୍ ଏଥିରେ ଫେନିକା ଆର୍ ଟିକେ ସେଥିରେ ଯେନ୍ ମିର୍ଚା ଆଚାର୍ କରାହେଇଛେ, ସୁର୍ଷୋ ଦିଆହେଇଥିଲା, ସୁର୍ଷୋ ତେଲ୍ ଆଉ ସୁର୍ଷୋ ତାକରି ସେ ଆମେ ଯେନ୍ ଆଚାର୍ କଲେ ଯେନ୍ ମସଲା ଦେସୁଁ ସବୁ, ଏଇଟା ପାନମୁହୁରି, ତାପରେ କଲା ଜିରା, ଏନ୍ତା କରି ଯେନ୍ ବାଟି କରି ସବୁ ଯେନ୍ ମୁଇଁ ଭାଜି ଦେଇଛେଁ ଟିକେ, ଆର୍ ଜିରା ଧନିଆ ସବୁକେ ଟିକେ ଭାଜି ଦେଇଛେଁ, ଆରୁ ବାଟି ଦେଇଛି କରି ଦେଇଛେଁ, ମିର୍ଚା ଆଚାର୍ କରିଛେଁ। ଆର୍ ସେଥିରେ କଞ୍ଚା ସୁର୍ଷୋକେ ମୁଇଁ ନି ଭାଜି, କଞ୍ଚା ସୁର୍ଷୋକେ ବାଟି ଦେଇକରି ସେଟାକେ ସେଥିରେ ଦେଇଛେଁ। ଆଉ ସୁର୍ଷୋ ତେଲ୍କେ ଟିକେ ଗରମ୍ କରି ଦେଇକରି ପକେଇ ଦେଇଛେଁ। ଆର୍ ମିର୍ଚା ଆଉ ଲେସୁନ୍ ବି ସେଥିରେ, ଲେସୁନ୍କେ ବି ଛେଚି କରି ଦେଇଛେଁ। ଆର୍ ମିର୍ଚାକେ ବି ସେଥିରେ ପକେଇଦେମି ଏଇଟା। ଆର୍ ମିର୍ଚା ସେଟା ସରିଗଲାନ। ତେଣୁ ମିର୍ଚାକେ ଟିକେ ଚିରି ଚିରି ଦେମି, ଏଇଟା ଚିରି ଦଉଛେଁ। ଦେଖୁନ୍, ଏଇଟା ମିର୍ଚା ଏଇଟା ଢିଟିଙ୍ଗି ତାର୍ ସବୁ ଏଇଟା କରିଦେଲିନ। ତାପରେ ଏଇଟାକେ ମୁଇଁ ସବୁକେ ଦୁଇ ଦୁଇ ଫାଲ୍ କରି କରି ଚିରି ଦେଲେ ସେଥିରେ ଯେନ୍ ମୁଇଁ ସୁର୍ଷୋର ଏଇଟା ଦେମି, ମସଲା ଦେମି, ମସଲାରେ, ମିର୍ଚାରେ ଯେନ୍ ମସଲା ଦେମି, ତାହା ସେ ଭିତରେ ପଶବା ଆରୁ ସେଟା ଆଉ ଟିକେ ଭଲ୍ ଲାଗ୍ବା। ତ ମୁଇଁ ଏଇଟା ଛୁରୀରେ ଇ ସାଇଡ଼୍ରେ କାଟି କାଟି ଦଉଛେଁ ଏନ୍ତା କରି। ଯେନ୍ ସେଥିରେ ମସଲା ଦେମି, ତାହା ସେଥିରେ ଭଲସେ ଭେଦବା ଆରୁ ଭଲ୍ ଲାଗ୍ବା। ସେଥିରେ ଦେମି ମୁଇଁ ସୁର୍ଷୋ, କଞ୍ଚା ସୁର୍ଷୋକେ ବାଟି ଦେମି, ଆଉ ତାପରେ କଲା ଜିରା, ଜିରା, ଧନିଆ, ଆରୁ ଇଟା ପାନମୁହୁରି ସବୁକେ ଟିକେ ଅଳ୍ପ କରି ସେଟା ସାଧା କଡ଼େଇରେ ଭାଜି ଦେମି, ଆଉ ସେଟାକେ ଚୂର୍ଣ୍ଣ ଗ୍ରାଇଣ୍ଡିଙ୍ଗ କରିଦେମି, ଚୂର୍ଣ୍ଣ କରିଦେମି, କିମ୍ବା ସେଟାକେ ହେମଦସ୍ତାରେ ବି ଟିକେ ଟିକେ ଦୁଇ ଦୁଇ ଫାଲ୍ ଛେଚ୍ କରିଦେଲେ, ଅଧା ଦରମରା କରିଦେଲେ, ପୁରା ବାଟି ଦେଲେ ନି ହୁଏ, ଟିକେ ଟିକେ ସେଥିରେ ଖଦଡ଼ ଥିଲେ ଯାକର ଭଲ୍ ଲାଗ୍ବା। ଟିକେ ଅଳ୍ପ ସେଟା ଖଦଡ଼ କରି କରି ସେଥିରେ ଦେଲେ ଆଚାର୍ ମାନେ ଭଲ୍ ହେସି। ପୁରା ଭାବେ ବାଟି ଦେଲେ ଭଲ୍ ନି ହୁଏ, ଟିକେ ଅଳ୍ପ ସେଟା ଟିକେ ଖଦଡ଼ ଥିବା ଆଉ ଦେଲେ ଭଲ୍ ହେସି। ଆଉ କଞ୍ଚା ସୁର୍ଷୋକେ ବି ଟିକେ ହେଥିରେ ବାଟିଦେମି, କଞ୍ଚା ଗୋଲ୍ ଯେନ୍ କଞ୍ଚା ସୁର୍ଷୋ ବାଟିଦେମି, ଆରୁ ସେଥିରେ ମସଲା ପ୍ରସ୍ତୁତ କରମି। ଆଉ ସୁର୍ଷୋ ତେଲ୍କେ ଟିକେ ଗରମ୍ କରିଦେମି, ଆଉ ଥଣ୍ଡା ହେଲା ପରେ ସବୁକେ ମିଶେଇଦେମି। ଏନ୍ତା କରି ମୁଇଁ ଏଟା ମସଲା ମିର୍ଚା ଆରୁ ଚଟନି ପତର୍ ଆଚାର୍ କରମି। ଏଟା ଦେଖୁନ୍, ତାପରେ ମୁଇଁ ଏଟା ରାତିରେ ପିଠା କରିଥିଲି, ଚକେଲ୍ କରିଥିଲି। ଏଥିରେ ବିରି ଚାଉଲ୍, ଅରୁଆ ଚାଉଲ୍ ଆରୁ ଟିକେ ଅଳ୍ପ ମୁଇଁ ଉଷୁନା ଚାଉଲ୍ ଦେଇଥିଲି। ଆଉ ଏଟା ବାଟିଥିଲି, ଗ୍ରାଇଣ୍ଡିଙ୍ଗ କରିଥିଲି, ମିର୍ଚା, ଚଟନି ପତର୍ ପୁତୁରା ଦେଇକରି ନୁନ୍ ନୁନା ଦେଇ ଦେଇଥିଲି। ଏଟା ବାଟିଥିଲି ଆଉ ଚକେଲ୍ କରିଥିଲି। ଅଧାକେ ଚକେଲ୍ କରିଥିଲି ଆର୍ ଅଧା ପ୍ରେସର୍ କୁକର୍ରେ ବି ମୁଇଁ, ବେଶୀ ହେଇଗଲା ଯେ ପ୍ରେସର୍ କୁକର୍ରେ ଅଧା ପିଠା କରିଥିଲି ଆଉ ଅଧାକେ ଏଟା ତାୱାରେ ଏଟା ଚକେଲ୍ ଭଳିଆ କରିଛେଁ। ଦେଖୁନ୍, ଏଇଟା ଏନ୍ତା କରି ଦେଇଦେଇଛେଁ। ଆରୁ ହେଇଗଲା ପରେ ତାହାକେ ଉଲ୍ଟେଇ ଦେଲି। ଆଉ ଭଜା ଭୁଜି କରି ଏଇଟା ତାୱା ଥି ରୁଟି ରୁଟା କରିଥିଲେ ଟିକେ ଜଲ୍ଦି ନି ହୁଏ, ଉଲ୍ଟେ ନି, ଗୁଟେ ଅଧେ ଭାଙ୍ଗି ଯାଏସି। ଆଉ ଯଦି ଭଜା ଭୁଜି ହେଇଥିବା ବେଲେ ସେଟା ଭଲ୍ ହେଇଥିସି। ତେଣୁ ଆଜ୍ ସକାଲେ ମୁଇଁ ଭଜା ଭାଜିଥିଲି ବି, ତେଣୁ ସେଟା ଭଲ୍ ହେଇଛେ। ଦେଖୁନ୍, ଏନ୍ତା କରି ମୋର୍ ଚକେଲ୍ ଭଲ୍ସେ।